ଦେଖୁନ୍, ଆସ୍ତେ ସାର୍ ଧୀରେ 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 ଡେଲିର ରୁଟିନ୍ ସାଙ୍ଗେ ଆପଣମାନଙ୍କୁ ମୋର୍ ଯାହା ବି ଅଛେ ସବୁ ସେୟାର କରବାର୍କେ ମୁଇଁ କୋସିସ୍ କରୁଥିସି ଏନି ଟାଇମ୍। ତ ଏଇଟା ମୋର୍ ନାସ୍ତା ପାନି ବନୁଛେ। 8 ବଜ ଗୟା ନା ବେଟା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆମେ ବି ଭଲ୍ ଅଛୁଁ, ମସ୍ତ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଜ୍ ହେଇଗଲାନ 4 ନଭେମ୍ବର। ହାପି ଦିୱାଲି ସମସ୍ତଙ୍କୁ। Very wish you very very happy Diwali, safe Diwali. ଭଲସେ ଦିୱାଲି ମନାବେ, କିଏ ବି କିଛି ଇଏ ନା କରବେ, ମାନେ କି ସେଫଲି ମନାବେ। ଆଉ କାଣା? ତ ଚାଲୁନ୍, ଆଜିର ବ୍ଲଗ୍ କାଁ କାଁ ଦେଖାବା ଯେ ଦେଖମା। ମୁଁ ନାସ୍ତା ବନାଉଛେଁ ସକାଲୁ ସକାଲୁ, ଶାମକେ ପୂଜା କରବାର ଅଛି ମତେ। ତ ଠିକ୍ ଅଛି, କଣ୍ଟିନ୍ୟୁ ବନି ରହିଥାନ୍ ଆମର ଚ୍ୟାନେଲ୍ ସାଙ୍ଗେ, ଆମର ବ୍ଲଗିଂ ସାଙ୍ଗେ। ତ ଆପଣମାନେ ବି ଜାନିପାରବେ କି ଆମେ କାଁ କଥା କରୁଛୁଁ ବୋଲିକିରି ନା। ବାଏ ବାଏ, ଚାଲୁନ୍ ଫେର୍ ଦେଖମା। ତ ସବୁ ପୂଜା ବର୍ତନ ମୁଇଁ ବାହାର କରଲିନ, ଦିଆ ଗଡୁ ଯାହା ଯାହା ବି ମତେ ବାହାର କରବାର କଥା ସବୁ ବାହାର କରଲିନ। ଆଉ ହେଟା ମାଜମି ନିହେ ମାଜେ କହୁନ୍ ତ। ଆଉ ଏଇଟା ପୂଜା ପାଠର ଜାଗାକେ ମୁଇଁ ଟିକେ ସଫା କରୁଛେଁ। ବହୁତ ସାରା ଡଷ୍ଟ ଜମି ଯାଇଥିଲା, ଯେନ୍ଟା କି ଆପଣମାନଙ୍କୁ ବତେଇଥିଲି। ଆଉ ରାତି ମତେ ସଫା କରବାର ନା ଥାଇ, ଯେନ୍ତା ହେଲା ବି ନା କରେ କହିକିରି ଭାବଲି। ମନରେ କିଛି ଟୁକ୍ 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 ରହିଗଲା ନା, ଭଲ୍ ନା ଲାଗେ, ହେଥିଲାଗି ନା କରଲି। ଆଉ ସକାଲେ ଏଇଟା ଥରେ ପୂଜା କରି ସାରଲିନ, ମୋର୍ ମର୍ଣ୍ଣିଂ ବାଲା ପୂଜା। ତାର୍ ପରେ ଯାଇକରି ଏଇଟା ସାଫ ସୁତରା କରୁଛେଁ ନାସ୍ତା ପାନି ସରଲା ପରେ। ଆଉ ଦେଖୁନ୍, ତାର୍ ପରେ ବହୁତ ସାରା ଫୁଲ୍ ଆଣିନଥିଲି ମୁଇଁ, ଘରୁ ନେଇ ନେଇକରି ଆସିଥିଲି ଫୁଲ୍, ସଜାମି କହିକରି, ଫିର୍ ବି ଟିକେ କମ୍ ହେଲା ଲେଖେ ଲାଗଲା ମତେ। ତ ଏଛେନ୍ ଲାଇଟ୍ ସେଟ୍ଟେ ଗୁଟେ ବି ଆଣିଥିଲି, ଇଟା ଛୋଟ୍ ବାଲା ଲାଇଟ୍ ଯେନ୍ ଥିସି, ଲିଚୁ ଲାଇଟ୍ କହେସନ୍ ସାୟଦ୍। ତ ଏଟା ଆଣିଥିଲି, ଆଉ ଏଟା ମୁଇଁ ଲଗଉଛେ, ମୋର୍ ସେ ଯେନ୍ତା ମନ। 2:30 ବଜୁଛେ, ଆଉ ମୋର୍ ଡେକୋରେସନ୍‌ରେ ନା ଏତ୍କି ବିଜି ହେଇଯାଇଛେଁ, ସବୁ ଗୁତେ ନା କିଛି ବି ନା ଦିଶବାର୍ ଲାଗି। ତ ଭିଡ଼ିଓ କରି ନା ପାରବାର୍, ମୁଇଁ କାଣା କରୁଛେଁ କାଣା ନାଇଁ। ଡାଇରେକ୍ଟ ଆପଣମାନଙ୍କୁ ନା ପୂଜାର ଭିଡ଼ିଓ ଦେଖାମି, ପୂଜାଥି ମୁଇଁ କାଁ କାଟା କରମି, କାଁ କାଟା ନାଇଁ, ଆଉ କେନ୍ତା କରମି ପୂଜା, ବସ୍ ହେତ୍କି ନା ଦେଖେଇଦେମି। ତ ଦେଖୁନ୍, ମୋର୍ ଡେକୋରେସନ୍ ହେଇଗଲାନ, ଯାହା ବନଲା ମୋର୍ ସେ କୁହନ୍ ତ। ତ କେନ୍ତା ଲାଗଲା ଆପଣମାନଙ୍କୁ କହେବେ। ମୋର୍ ସେ ଯେନ୍ ଛୋଟ୍ ମୋଟ୍ଟେ ସଜାବଟ୍ ଯେନ୍ ହେଇପାରଲା। ତ ଏଇଟା ଆମ୍ ତୋରଣ ବାନ୍ଧବାର୍ ଲାଗି ମୁଇଁ ସଜ୍ କରିଛେଁ। ଆମ୍ ତୋରଣକେ ବାନ୍ଧିଦେଲି ନା, ଆମ୍ ପତର୍ ମାନେ ଏଥିର୍ ଲାଗି ବି, ଦ୍ୱାର ବନ୍ଦ ବହୁତ ସାରା ଫୁଲ୍ ଦେମି କହିକରି ମୁଇଁ ହେଥିର୍ ଲାଗି ଆଣିଥିଲି, ଲେକିନ୍ ଫୁଲ୍ଟା ବହୁତ ଜ୍ୟାଦା କମ୍ ହେଇଗଲା। ତ ମହାପୁରୁକେ ଛାଡ଼ିକରି ଆଉ ବାହାରେ କେତେ ଦେମି କହିଲି, ଆଉ ହେଟା ଦେଇଦେଲି। ଆଉ ସକାଲେ ବହୁତ ସାରା ଦିଆଲି ଘିନେଇଥିଲି, 50 ଟଙ୍କାର, ବହୁତ ସାରା କହିଲେ କାଣା 50 ଟଙ୍କାର ଘିନେଇଥିଲି, ଯାହା ଯାହା ଯେତେ ଦୂର ପୁରବା କହିକିରି। ତ ସବୁକେ ବୁତରେଇ ଦେଇଥିଲି। ଆଉ ଏଛେନ୍ ଏତ୍କି କାମ୍ ସରଲା ପରେ ଦୁପହରେ ଏଇଟା ମୁଇଁ ସବୁ ଛାନି ଦଉଛେଁ। ଆଉ ଇଟା ନା କରବ ବେଲେ ସବୁ ତେଲ୍‌କେ ବି ପିଇଦେବା। ଆଉ 3 କେତେ 3:30 ଆଡ଼େ ମୁଇଁ ରଙ୍ଗୋଲି ବନାବାର୍‌କେ ଷ୍ଟାର୍ଟ କଲି। ତ ଇଟା ଚଉରାନୁ ବନଉଛେଁ। ଆମର୍ ଖୁଲି ଆଡ଼େ ନା ବହୁତ ସାରା ଉବଡ଼ ଖାବଡ଼ ଜାଗା ଅଛେ, ଯେନୁ କି ରଙ୍ଗୋଲି ଭଲସେ ବନେ ହିଁ ନାଇଁ, ମତଲବ ରୋଡ଼ ନା ବନି ନା, ମାଟିରେ ବାଟେ, ତ ସେଟା ବି ସମ୍ ନାନ। ତ ଯେବେ ଆମର୍ ଇଚିନେ ନେକ୍ସଟ ଥର ନା, ଏଇ ଚଉରାନୁ ଯେନ ବନାଲି, ଏଇଟା ବରାଣ୍ଡାନେ ବନେଇଦେମି, ବହୁତ ବଡ଼ଟେ ରଙ୍ଗୋଲି ବନେଇଦେମି, ଏନ୍ତା ବୋଲି ଭାବିଛେଁ। ନେକ୍ସଟ ଇୟର୍ ଯେନ୍ଟା ବି ହେବା। ଆଉ ଏଇଟା ସମଲେଇ ଗୁଡ଼ି ଏ, ଆମର୍ ଯେନ୍ ସାମନା, ଘରର୍ ସାମନାତେ ଯେନ୍ ସମଲେଇ ମନ୍ଦିର୍ ଅଛନ୍ ଯେ, ହେନୁ ଛୋଟେ ରଙ୍ଗୋଲିଟେ ବନାଲି, ଯେନୁ କି ସଭେ ଦୀପ୍ ଜାଲବେ ବୋଲିକିରି। ତ ଛୋଟ୍ ଛୋଟ୍ ବନାଲି, ଜ୍ୟାଦା ବଡ଼୍ ନା କରି, ଯେତ୍କି। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଟାଇମ୍ ହେଲାନ 5:30। ତ ମୁଇଁ ପୂଜା କରବାର୍ ରେଡ଼ି ହେଇଗଲିନ, ଯାହା ମୋର୍ ସେ ଯେନ୍ତା ବନଲା ହେନ୍ତା ରେଡ଼ି ହେଇଗଲିନ, ରଙ୍ଗୋଲି ଅଙ୍ଗୋଲି ବନେଇକରି ତୟାର। ତ ଚାଲୁନ୍, ଆମେ ଆମର୍ ପ୍ରିପାରେସନ୍ କରସୁଁ ଆଉ ପୂଜା ପାଠ ଷ୍ଟାର୍ଟ କରସୁଁ ନା। କିଛି ବି କରବା ବେଲେ ସେଥି ହେଲ୍ପ କରବାର୍ ଲୋକ୍ ଜଣେ ଥିଲେ ନା, ତ ସେଟା ଯେତ୍କି ବଡ଼ ଆଡ଼ମ୍ବର ସେ କର୍ମି କହେବା, ହେତ୍କି ବଡ଼ ଆଡ଼ମ୍ବର ସେ କରି ହେସି, ନାଇଁ ହେଲେ ନା ହୁଏ। ତ ଚାଲୁନ୍, ଆଉ ମୋର୍ ପୂଜା ମୁଇଁ କରସି, ଆପଣମାନେ ବସ୍ ଦେଖୁନ୍। सामने लगा के आते हैं, चलिए। हैप्पी दिवाली। Happy Diwali. Happy Diwali. आप भी चले जाइए, मैं ले लेता हूँ वीडियो। हैप्पी दिवाली। हैप्पी दिवाली भाई। नहीं, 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 हो गया, हो गया, हो गया। ତ ପ୍ଲାଣ୍ଟରେ କେନ୍ତା ଦିୱାଲୀ ମନଉଛେ ଦେଖୁନ୍, ମାସ୍କ ବାଲା ଦିୱାଲୀ ଏଛେନ୍ ବି। Happy Diwali to all. ଏ ବୁମ୍। ଏ ବା। ମୋର୍ ପୂଜା ଜାଗାଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ଦିଶୁଛେ ନା, ବହୁତ ହି ବଢ଼ିଆ ଲାଗୁଥିଲା। ଭଲ୍ ଲାଗଲା, ସେଲିବ୍ରେସନ୍ ଠିକ୍ ଠାକ୍ ହେଲା। ଆଉ ସଭେ କରି ଧରି ଲାଗଲେ, ସଭେ କଲେ, ପିଲାମାନେ ଯାହା ବି ଅଛନ୍, ମୋର୍ ଦିଅର୍ ମାନେ କରି ଧରି ଲାଗଲେ ବେଲେ ବହୁତ ଭଲ୍ ଲାଗଲା। ଆଉ ଇନେ ଦେଲୁ ଆମର୍ ବରାଣ୍ଡା ଥି, ତାର୍ ପରେ ଖୁଲି ଆଡ଼େ ଦେଲୁ, ଆଉ ସମଲେଇ ଗୁଡ଼ି ଥି ଦେଲୁ, ଛତ୍ ଉପରେ ଦେଲୁ, ସିଢ଼ି ମାନକେ ଦେଲୁ, ଘର୍ ଭିତର୍ ମାନକେ ଦେଲୁ, ସବୁ ଗୁତି ନା, ବହୁତ ସାରା ଦିଆ ଥି ଭରି ଦେଇଥିଲୁ। ଯାହା ଯାହା ହେଲା, ଏଇଟା ଛୁଆମାନେ ବନେଇଛନ୍ ଦେଖୁନ୍, ଦିଆଲି ଘର୍ ବନାସନ୍ ପରେ ଏନ୍ତା, ବାକି ଜିନିଷ୍ ତ ଜାନନ୍ ନାଇଁ, ଦିଆଲି ଘର୍ ବନଉଛନ୍। ଆଉ ଏଇଟା ସମଲେଇ ଗୁଡ଼ିର୍ ରଙ୍ଗୋଲି ଏ, ଯେନ୍ଟା କି ଦିଆ ମାନକୁ ମୁଇଁ ସଜଉଥିଲି, ଇନୁ ସେନୁ କରି ଦେଇଥିଲି। ତ ଏଇଟା ପରାପାଟର ରଙ୍ଗୋଲି ବି ଆପଣମାନଙ୍କୁ ଦେଖା ହଉଛେ ଦିୱାଲି ଏନ୍ତା। ଏଇଟା ଆମର୍ ବାବୁ ଛୁଆ ଦିଅର୍ କରୁଛନ୍। ଏ ହେ, ଉହି କର ରେ। ଏନୁ ମା ବାପା ଘରେ ଟିଭି ସିଭି ଦେଖୁଛନ୍, ଆମର୍ ପୂଜା ସରଲାନ, ମୋରଟା କହୁନ୍ ତ, ଆଉ ତାକର୍, ଏଇଟା ତାକର୍ ପୂଜା ଘରେ, ପୂଜା ଘର୍ କହେଲେ ପୂଜା ଜାଗା। ଘର୍ ଆମେ ପୂଜା ଘର୍ ନି ହେ ବନଉଥାଇ, ତ ହେଥିଲାଗି ପୂଜା ଜାଗା କହେଲେ। ଏଇଟା ଆମ୍ ତୋରଣ ମାନେ ବନ୍ଧା ହେଇଛେ, ଡେକୋରେସନ୍ କାଣେ ଆମ୍ ତୋରଣ ହିଁ କହୁନ୍। ଆଉ ସବୁ କିଛି ଦିଆ ଫିଆ ଜାଲିଛୁଁ ଏଛେନ୍। ଛତ୍ ଉପରେ କେ ଯିମୁ ଜାଲିକେ, ନି ହେ ଜାଲୁଁ ତାହେଲେ ଛତ୍ ଉପରେ, ମତଲବ ଇନ ଜାଲୁଛୁଁ ଆଉ ନେଇକରି ଯିମୁ ଛତ୍ ଉପରେ ଛାଡ଼ମୁ। ହଁ, ଜଲଦା ଧର। ହେଲେ, ଉପରେ ଦେ। ଇନ୍ଦା ଦେ, ଇନ୍ଦା। ହାପି ଦିୱାଲି କହ। ହଁ, ଆଉ କହ। ଏନ୍ତା, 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 ଏନ୍ତା। ହେଲା। ଧର ତ, ଧର ତ, ଧର ତ। ଆଚ୍ଛା, ଏନେ ଚକରି ଚଲେ। ହଁ। ର, ର, ଖାନା କେ ବନେଇ ଦେଇଥିତା ବେଟା, ଆଉ ଆରାମ ସେ ରାତ ଭର ଜଲେଇ ଦେଇତା ନେ। Happy Diwali friends, wish you very very happy Diwali, happy Diwali. ଲେ କହିଦେ, ଏ ଦେ, ଏନ୍ତି କହିଦେ, ହାପି ଦିୱାଲି କହିଦେ ଭାଇ। ହାପି ଦିୱାଲି। ହଁ, ଆଉ ତୋର ବାପା। ଆଉ ଲାଇଟିଂଟା ଠିକ୍ ନା ହଉଥେ, ମତଲବ ଫଟୋ ଟିକେ ଅନ୍ଧାର ଅନ୍ଧାର ଆସୁଥିଲା, ବାକି ବାବୁ ନା ଦିଶବାର ଦିଆ ମାନେ ସବୁ ଦିଖୁଛେ। ଆଉ ଆମର୍ ଘର୍ ଦେଖୁନ୍ ଏଛେନ୍ ଫିଲହାଲ ଦିୱାଲିରେ ଏନ୍ତା ଦିଶୁଛେ, ସବୁ ଗୁଟେ ଦିଆ ଜଲି ସାରଲାନ ଏଛେନ୍ ଯେନ୍ ରାମଜୀର ୱାପସ୍ ଆଇବାର ବାଲା ଦିୱାଲି। ତ କହେସନ୍ ନା, ସେଦିନେ ପ୍ରବଚନ ଗୁଟେ ଶୁଣୁଥିଲୁ ଯେ କହୁଥିଲେ କି, ରାମଜୀର ନାମ ଥି ଦିୱାଲି ମନେଇ ଯାଏସି, ଲେକିନ୍ ପୂଜା ତ ମାତା ଲକ୍ଷ୍ମୀ ନାରାୟଣର ହେସି କହିକରି। ତ ମହାପୁରୁ ତ ସଭେ ସମାନ। Wish you very very happy Diwali friends, safely Diwali. ଆଉ ମୋର୍ ଯେତ୍କି ବି ଲଭଲି ଫ୍ରେଣ୍ଡସ୍ ଅଛନ୍, ମୋର୍ ଯେତେ ସବସ୍କ୍ରାଇବର ଅଛନ୍, ଭିଉଅର୍ସ ଅଛନ୍, ୟୁଟ୍ୟୁବ୍ ଦ୍ୱାରା ଯେତ୍କି ବି ମୋର୍ ଫ୍ୟାମିଲି ମେମ୍ବର ବନଛନ୍, ତାହାଙ୍କୁ ବହୁତ ସାରା ଶୁଭକାମନା, ଶୁଭେଚ୍ଛା, ଅଭିନନ୍ଦନ ଆମର୍ ଦିୱାଲିର। ତ ଆପଣମାନେ କେନ୍ତା କେନ୍ତା ଦିୱାଲି ମନେଇଛନ୍ ଯେ କହେବେ ଜରୁର। ତ ଆମେ ପୂଜା ପାଠ କରି ସାରଲୁ, ଫଲମୂଲ ଯେତ୍କି ବି ଅଛେ, ଭୋଗ ପ୍ରସାଦ ଲଗାଲୁ ନା, ଆଉ ତାର୍ ପରେ ଏଛେନ୍ ବନୁଛେ କ୍ଷୀର ଆଉ ପୁଡ଼ି ବନବା, ତ ସେଟା ବି ପ୍ରସାଦ ଲଗେଇଦେମୁ, ଆଉ ତାର୍ ପରେ ଫଟାକା ଫୋଡ଼ମୁ ବହୁତ ସାରା। ତ ଚାଲୁନ୍ ଆମର୍ ସାଙ୍ଗେ ଆପଣମାନେ ବନି ରହିଥାନ୍, ଏନ୍ଜୟ କରୁଥାନ୍। ତ ଦେଖୁନ୍, ବହୁତ ସାରା ପ୍ରସାଦ ମୁଇଁ ଘରୁ ବି ଧରି ଆନିଥିଲି। ଆଉ ମୋର୍ ରାଧା କୃଷ୍ଣ ଭଗବାନ କେତନି ସୁନ୍ଦର ଦିଶୁଛନ୍ ନା, ମସ୍ତ ଦିଶୁଥିଲେ। ମତେ ବହୁତ ବଢ଼ିଆ ଲାଗୁଥିଲା, ସବୁ ନିଆ ନିଆ ଟାଇପ୍‌ର ଲାଗୁଥିଲା ବୋଲେ ଭଲ୍ ଲାଗୁଥିଲା। ଆଉ ଲାଇଟ୍ ବି ଠିକ୍ ଠାକ୍ ଜଲୁଥିଲା, ବଢ଼ିଆ ଜଲୁଥିଲା। ଆଉ ଏଇଟା ପନିରର ସବଜି ବନା ହଉଛେ, ଆଉ ପୁଡ଼ି ନିହେ ବନାବା। ଆଉ ଗୁଟେ ଦୁଇଟା ଫଟୋ ଯେନ୍ କ୍ଲିକ୍ ହେଇଛେ, ଏଟା ମାନେ ଅଛେ। ଆଉ ଦେଖୁନ୍, ମସ୍ତ ଦିଶୁଛେ କ୍ଷୀର୍। କ୍ଷୀର୍ ଅଲରେଡ଼ି ବନି ସାରଲାନ, ଯେନ୍ଟା କି ମୁଇଁ ବନେଇ ସାରଲିନ। ପନିର ସବଜିକେ ଅମିତ୍ର ବନେଇ ପକାଲେ, ଆଉ ରୋଟିକେ ସବେ ମିଶିକରି ବନାଲୁ। କାଏଁ କି ପୁଡ଼ି ବେଲବ, ଛାନବ, ସବୁ ଅଲଗା ଅଲଗା କରବ ବୋଲେ ଅଲଗା ଅଲଗା ହେସି ନା, ତ ହେନ୍ତା। ତ ଦେଖୁନ୍, ଏଟା ଚଲୁଛେ ସବୁ ନାସ୍ତା, ମତଲବ ରାତିର ଡିନରର ତୟାରୀ। ଆଉ ସଭେ ଅଛୁଁ, ଛୁଆ ପିଲା ଯାହା ବି ଅଛୁଁ ଆମର୍ ଘରେ ଇନେ। ତ ହେନ୍ତା କରିକି ଦିୱାଲୀଟା ଦିୱାଲୀ ଲେଖେ ଲାଗ୍ସି। ମତଲବ ଫେଷ୍ଟିଭାଲ୍ କହୁଁ ତ, ଦିୱାଲୀଟା କହେବାର୍ ନୁହେଁ, ସବୁ ଫେଷ୍ଟିଭାଲ୍‌ଟା ସବୁ ସାଙ୍ଗେ ରହେବ, ଆରାମସେ କରବ, ଧରବ ବୋଲେ ବହୁତ ଭଲ୍ ଲାଗ୍ସି। ତ ଠିକ୍ ଠାକ୍ ଲାଗଲା, ବଢ଼ିଆ ଲାଗଲା। ଆଉ ଯଦି ଆନେର ପାପା ରହିଥିତେ ବୋଲେ ଆଉ ବି ଜାଦା ମଜା ଲାଗିଥିତା ବହୁତ। ହେତ୍କି ବେଲେ ଆଉ ଖୁସି ଖୁସି, ଏଛିନି ଯେନ୍ ଥି ଅଛୁଁ ଆମେ, ଆଉ ଖୁସି ଖୁସି କରିଥିତୁ ବହୁତ ସାରା, ଆଉ ତାମଝାମ ହେଇଥିତା। ତ ଦେଖୁନ୍, ଏମାନେ ଦୁଇ ଜଣ ଫଟୋ ସୁଟ୍ କରୁଥିଲେ। ଆଉ ତାରପରେ ଏଇଟା ରାତିର୍ ଖାନା ମୁଇଁ ଦେଇ ସାରଲିନ। ତ ଖାନା କଲେ ହେଇଟା ନାଇଁ ହେଇଥିଲା, ପୁଡ଼ି ସବଜି ଆଉ କ୍ଷୀର୍ କରି, ଆଉ ଭାତ୍ ନାଇଁ ବନ କହିକରି କହିଲୁ। ଏନ୍ତେ ତ ଥଣ୍ଡା ବି ଟିକେ ଟିକେ ଲାଗି ବସଲା ନ କହିବେ। ତ ସବକୁ ଦେଇ ସାରଲା ପରେ ଆମେ ବି ବାବୁ ସାଙ୍ଗେ କାଣା କରସି ନା, ବାବୁ ଯଦି ସେ ମା ଘରର୍ ସାଙ୍ଗେ ଖାଏବା ନା, ତ ଇଟା ଅଇଁଠା ସେ ତାର୍ ନ, ସେ ତାର୍ ଅଇଁଠା ସେ ତାର୍ ନ, ହେନ୍ତା କରିଦେସି। ଆଉ କାହାନ ଖାଏବା, କାହାନ ନା ବି ଖାଏ। ତ ହେଥିର୍ଲାଗି ସେ ଯେନ୍ଟା ଟିକେ ରଚେ ଖାଇଥିବା, ଖାଇଥିବା, ତାରପରେ ମୋର୍ ସାଙ୍ଗେ ହିଁ ସେ ଖାଏସି। ତ ଆମେ ଇନୁ ଖାଇ ପକଉଛୁଁ। ଆଉ ସେ ଗୁତି ଖାଇଛନ୍ ନା, ତ ସବୁ ଗୁତି ତ ରନ୍ ଭନ୍ ପଡ଼ିଛେ, ତ ଆମେ ରୁମ୍ ନେ ହିଁ ଖାଇ ପକଉଛୁଁ। ଆଉ ବଢ଼ିଆ ଟେଷ୍ଟି ଟେଷ୍ଟି ବନିଥିଲା, ସବୁ ଠିକ୍ ଠାକ୍ ବନିଥିଲା। ପ୍ରସାଦ ଭାବିକରି କିଛି ବି ଜିନିଷ୍ କେ ଖାଇବା ବେଲେ ବଢ଼ିଆ ହିଁ ଥିସି ସବୁ। ଫ୍ରେଣ୍ଡସ୍, ଟାଇମ୍ ହେଲାନ କେତେ, 9:30 ହେଇଗଲାନ ଆଜକା। ନା ସରିଥିନ, ଆମର୍ ଦିୱାଲି ସୱାଲି ସବୁ ରଖା ଧରା ଚଲଲା। ଆଉ ତାରପରେ ଏଛେନ୍ ଆମେ ଗୁଡ୍ ନାଇଟ୍, ସି you. କେନ୍ତା କେନ୍ତା ଦିୱାଲି ମନାଲେ ଯେ କହେବେ ଜରୁର। ଆମେ ତ ଗୋଟେ ସବକୁ କହୁଛେଁ ସେଫଲି ଦିୱାଲି ମନାବ, ଭଲସେ ମନାବ କହିକିରି। ଆଜ୍ କିଛି ଅଲହନ ହେବାରେ ଥିଲା ମନୁ ସାୟଦ। ଓ ବେଟା। ସବୁ ଲାଇଟ୍ କେ ବନ୍ଦ କରିଦେମି, ହଁ। ଏଛେନ୍ କାଁ ହେଲେ ସବୁ ଲାଇଟ୍ କେ ବନ୍ଦ କରିଦେମି? ଆପା ଦେ। ତ, ଆପା ଦେ। ତ, କାଁ କହେସନ୍ ଯେ, କାଁ କହେସନ୍ ଯେ, କାଁ କହୁଥିଲି? ହଁ, ଫୁଲଝଡ଼ି ଗୁଟେ ଲଗାଲି, ବଡ଼ଟେ ଫୁଲଝଡ଼ି। ତ ସେଟା ଜଲ୍ଲା ବସ୍ ଧରିଛେ ସେଟା। ଆଉ ଉପରକୁ ଉଠଲା ବି ନାଇଁ, ଭଡ଼ାକନୁ ଫୁଟିଗଲା। ଆଉ ସେକେଣ୍ଡ ବାଲା ଫେର୍ ଆଉ ଗୁଟେ ଫୁଲଝଡ଼ି ଦୁସରା ଟାଇପ୍‌ର ଲଗାମି କହିକିରି କହିଲି। ତ ଏତ୍କି ପାସେ ଫୁଟଲା, ମତଲବ ଏନ୍ତା ଦୂର ଦୂର ଛିଟକି ଛିଟକି ଫୁଟଲା କି ନା, ମୋର୍ ଶାଢ଼ୀକେ ଟିକେ ଧରିଦେଲା। ତ ହେନ୍ତା ହେନ୍ତା ହେଇଯାଇଛେ। ଏ ଦେଖୁନ୍, ଟିକେ ବାଗେଇ ଦିଅ। ଏତ୍କି। କିଛି ନାଇଁ, ବହୁତ ଜ୍ୟାଦା ନାହିଁ। ଆଉ ବାକି ଠିକ୍ ଠାକ୍ ହେଲା। ଅଲନ୍ ହେବାର ଥିଲା ତ ମୁଇଁ ହେଥିର୍ ନା ରୋକିଦେଲି, ଆଉ ନା କରେ ନା, ଆଚ୍ଛା ନା ଯାଉ ନା କରେ କହିକିରି କହିଲି। ଆଉ ସୁରସୁରି ଫୁରସୁରି ଲଗାଲୁ ନା ବେଟା? କେନ୍ତା ଫଟାକା ଫୋଡ଼ଲୁ ରେ? ବତେଇ ଦେ ତ। କେନ୍ତା ଫଟାକା ଫୋଡ଼ଲୁ? ହାତ କେନ୍ତା ଘୁମାଉଥିଲୁ? ହାତ କେନ୍ତା ଘୁମାଉଥିଲୁ ଏନ୍ତା? ହଁ ବାବୁ ବହୁତ ଖୁସି ହଉଥିଲା, ବହୁତ ସାରା ଦିଆ ମାନଙ୍କୁ ଦେଖୁଥିଲା। ଆଉ ଦିଆ ଯାହା ଦେଖଲା ଦେଖଲା, ଆଉ ତାର ସାଙ୍ଗେ ଫେର୍ ସୁରସୁରି ଦିଅ, ଫଟକା ଦିଅ, ଫଟକା ଦିଅ କହିକିରି କହୁଥାଏ। ତ ଛୁଆମାନଙ୍କୁ ଯେନ୍ତା ବତାବ ହେନ୍ତା ହେଲା। ତ ବହୁତ ମସ୍ତ, ବଢ଼ିଆ ସେଲିବ୍ରେସନ୍ କଲୁ, ଭଲ ଲାଗଲା। ତ ଚାଲୁନ୍, ଆଜିର ଦିୱାଲି ବାଲା ରଙ୍ଗୋଲି ବାକି ଛୋଟ ଛୋଟ ହେଇଗଲା। ମୋର୍ ଠାନ୍ ଠିକ୍ ନାଇଁ ହେଲା କୁହନ୍ ତ ରଙ୍ଗୋଲି ଲାଗି। ଫେର୍ ନେକ୍ସଟ ଥର ନା ବରଣ୍ଡାରେ ବନାମା ବଡ଼େ ଦିୱାଲି ବାଲା। ତ ଚାଲୁନ୍, ଆଜିର ବ୍ଲଗିଂ ମୁଇଁ ଏଣ୍ଡ କରସି। ତବ ତକ୍ ଭଲସେ ଥିବେ, ବଢ଼ିଆ ସେ ଥିବେ, ଆମର ଭିଡ଼ିଓ ଦେଖୁଥିବେ ଆଉ ଆମର ସାଙ୍ଗେ ଲଗାତାର ବନି ରହିଥିବେ। ତ ଚାଲୁନ୍, ବାଏ ବାଏ ଫ୍ରେଣ୍ଡସ୍।